ଦାଦା, ତୁମର ଭିତରେ ଝଗଡ଼ା ହେଲେ ଫାର୍ଷ୍ଟ କିଏ ମନାସି? ତମର ଲଭ୍ ମ୍ୟାରେଜ୍ କି ଆରେଞ୍ଜ ମ୍ୟାରେଜ୍? କାଏଁ କାମ କରସ ବତ ଟିକେ। ଭାଉଜ ବେଶୀ ରୋମାଣ୍ଟିକ ଟା କି ତମେ? ସବକୁ ସ୍ୱାଗତ କରୁଛୁ ଆମର ସାହୁ ବ୍ଲଗ ୟୁଟ୍ୟୁବ ଚ୍ୟାନେଲ କେ। ଆଜିର ଥମ୍ବନେଲ ଦେଖିକରି ଜାନି ପାରୁଥିବ ଯେ ଆଜିର ଭିଡିଓ ଗୁଟେ Q&A video ହେବାର ଅଛେ। ନାଇଁ। ଯେତେ ଆମର ଭାଇ ମାନେ, ବହେନ ମାନେ, ଦଦା ମାନେ, अबे जल्दी बोल, कल सुबह पनवेल निकलना है। ଦିଅର ମାନେ, ଭାଇ ଭଉଣୀ। ସବକର କ୍ୱେଶ୍ଚିନ୍ ର ଆନ୍ସର ଦିଆହବା ଆଜି। ଆଉ ସେ କ୍ୱେଶ୍ଚିନ୍ ମାନେ ହଉଛେ, ପହଲା କ୍ୱେଶ୍ଚିନ୍, ନାଇଁ, ନାଇଁ, ପହଲା ନାଇଁ କେଁ, ସବସ୍କ୍ରାଇବ କରିଦିଅ, ଫେର୍ ଆମେ କ୍ୱେଶ୍ଚିନ୍ ପଢ଼ମା। ସବସ୍କ୍ରାଇବ କଲ, ହଁ, ଏବେ କ୍ୱେଶ୍ଚିନ୍ ପଢ଼ମା। କେତେ ଜଣ ୱିଶ୍ ଥିଲା, କେତେଟା କଥା ଜାନବାର ଥିଲା, ସବୁ କହିବି ଏବେ। ତମେ ବି ନି କହ କି, ମୁଇଁ ଏକଲା କହିବି କି? ନାଇଁ, ଦୁଇ ଜଣ ମିଶିକରି କହିମୁ। କହ। ଏଇ ଶୀତ ମାସେ ଗରମ ଲାଗୁଛି। ଦାଦା, ତୁମର ଗରମି ନି ଲାଗବାର କେଁ? ଝାଲ ଭିଜି ଗଲ ନା। ଚାଲ, ଚାଲ, କ୍ୱେଶ୍ଚିନ୍ ଷ୍ଟାର୍ଟ କର। ଷ୍ଟାର୍ଟ କର କ୍ୱେଶ୍ଚିନ୍। ପୁରାଣ ପଢ଼। ପହେଲା ତମେ କର। ଦିଅ। କେନୁ ଷ୍ଟାର୍ଟ କରୁଛ, କାହାର ପାଖୁ ଯେ? ଦାଦା, ତୁମର ଭିତରେ ଝଗଡ଼ା ହେଲେ ଫାର୍ଷ୍ଟ କିଏ ମନାସି? ମୁଇଁ ମନାସି। ମୁଇଁ ମନାସି। ମୋର ଭାଗ୍ୟ ଖୁବ୍ ଖରାପ। କାଣା ଖରାପ? ମୁଇଁ ମନାସି ତମକେ, ତମେ ଏଛନ୍ ସେ କ୍ରେଡିଟ ନାଇଁ ନିଅ। ନାଇଁ, ନାଇଁ, କ୍ରେଡିଟ ନାଇଁ ନିଅ, ହେଟା ପହଲା ପହଲା ହଉଥିନି, ଏବେ। ନାଇଁ, ନାଇଁ, ନାଇଁ। 2-3 ଦିନ ଫୁଲେଇ ହେସନ୍, ଆରୁ କଥା କୁଥି ହେବାରଟା ବି ନାଇଁ ସେ। ମୁଁ ଖାଲି ଫୁଲି ଯିଥିସି ଏଡ଼େ କରି। ମୁଇଁ ଏକା ମନାସି। ଏଟା ମୋର ବେଇଜ୍ଜତି କରୁଛ, ଏଟା ମୋର ବେଇଜ୍ଜତି। ଛି, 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 ଛି। ଲଜ୍ଜା। ଆ ଥୁ। ନେକ୍ସଟ ଟାଇମ୍ ଏନ୍ତା ନାଇଁ କରବ। ନାଇଁ, ମୁଇଁ ତମକେ ଖୁବ୍ ମନାସି, ମୁଇଁ ସବୁ ଆମର ଦର୍ଶକ ମାନେ ବି ଦେଖିଛନ୍ ଯେ ତମକେ ମନାସି ମୁଇଁ। ନେକ୍ସଟ କ୍ୱେଶ୍ଚିନ୍। ଏଟା ତ ହରେଇ ଦଉଛନ୍ ମକେ ଜାନି ଜାନି କରି। ନାଇଁ, କିଛି ନାଇଁ, ସତ୍ କଥା କହୁଛେଁ। ନାଇଁ। ଛାଡ଼ ହୋ। ଛାଡ଼, ଛାଡ଼, ଆମର ଏମିତି ଦୁଖୀ ଲୋକ୍ କେ କେନ୍ ପଚରେ। ନାଇଁ ସେ ହୋ। ତମର ଲଭ୍ ମ୍ୟାରେଜ୍ କି ଆରେଞ୍ଜ ମ୍ୟାରେଜ୍? ଆମରଟା ହଉଛେ ପୁରା ପିଓରଲି ଆରେଞ୍ଜ ମ୍ୟାରେଜ୍। ଲଭ୍ ହେଇଛେ ହୋ ପଛେ ମାସେ 2 ମାସ ପରେ। ଲଭ୍ ହେଇଥିଲା ନା, କାହାକେ କହି ନି ହୁତି। ହଁ। ଆରେଞ୍ଜ ରୁ ଲଭ୍ ହେଇଗଲା। ଆରେଞ୍ଜ ରୁ ଲଭ୍ ହେଇଗଲା। ଆମର ସେ ରିଲ୍ସ ମାନକେ ଦେଖିକରି ତ ସବୁ ଲଭ୍ ମ୍ୟାରେଜ୍ ହେ ବୋଲସନ୍ କିଛି। ସବୁ କହେସନ୍ ଲଭ୍ ମ୍ୟାରେଜ୍ ବୋଲି, ବାକି ନାଇଁ ସେ। ଫ୍ୟାମିଲି ପସନ୍ଦ ନାଇଁ ଏଇଟା। ଆର୍ ଗୁଟେ କ୍ୱେଶ୍ଚିନ୍ ଆସୁଛେ। ଭାଉଜ ବେଶୀ ରୋମାଣ୍ଟିକ ଟା କି ତମେ? ଖତରା ଖତରା କ୍ୱେଶ୍ଚିନ୍ ମାନେ ପଚରୁଛ। ତମେ। ମୁଇଁ କେଁ? ଇଟା ମୋର୍ ନା କ୍ରେଡିଟ ଦେଲେ ହୋ। Thank you. ହେଲେ ଇମାନେ ବି କମ୍ ନାଇଁ ସେ, ହାଁ? ହଁ। ତାପରେ? ଭାଉଜ ଘର୍ କେନ୍ ଗାଁ? ଆମର୍ ଗାଁ ନା ଛାଡ଼ ପାଲି ଆଜ୍ଞା। କଳାହାଣ୍ଡି ଡିଷ୍ଟ୍ରିକ୍ଟ। କଳାହାଣ୍ଡି ଡିଷ୍ଟ୍ରିକ୍ଟ, ଖାଲି ଏତ୍କି ଜାନିଥ। ଗାଁ ନା କହିଲେ ବି କିଏ ଜାନୁନି। କେତେ ଗଅଁଲି ଗାଁ ନୁ ଆନିଛେ ବେଟି, କେନ୍ ତରା ଉଠଥିଲେ ଜଙ୍ଗଲ ତରା କେ ଯେ ଆନିଛେ। ଆର୍ ଏନ୍ତିରେ ଲଭ୍ ମ୍ୟାରେଜ୍ ହେବା କେ, ଲଭ୍ ମ୍ୟାରେଜ୍ ବସ ଯେ। ତମର ଦୟା। ଦାଦା, ତୁମର ଗାଁ କେନ୍ ଗାଁ? ଆମର୍ ଗାଁ ହଉଛେ ବଙ୍ଗୋମୁଣ୍ଡା, କଣ୍ଟାବାଞ୍ଜି ପାଖେ, ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଓଡ଼ିଶା, ଇଣ୍ଡିଆରୁ। ତାପରେ? ଦାଦା, ତୁମ ଘରର ଭିଡିଓ ବନାତ କି ନାଇଁ? ବନାମୁ ନେକ୍ସଟ ଟାଇମ୍। ହୋମ୍ ଟୁର୍ ବୋଲଛନ୍ ନା? Home tour. କେବେ ଗୋଟେ ଫ୍ରି ହେଲେ ତମେ ଦବ ନା? ହୋମ୍ ଟୁର୍ ଟେ। ଦାଦା, ମୁଇଁ ତମର ଗୁଟେ ବିଗ୍ ଫ୍ୟାନ୍। ଦାଦାର ଖାଲି ବିଗ୍ ଫ୍ୟାନ୍, ଭାଉଜର ନାଇଁ ସେ। ନାଇଁ, ଇଟା ମୋର୍ ପୁରା ସେ ଯେନ୍ ଟିକଟକ୍ ଥିଲା ବେଲୁ ଅଛନ୍। ନରେନ ବଗର୍ତ୍ତି। ଧନ୍ୟବାଦ ବଲ। ତମକେ ଆଗରୁ ଦେଖଲା ଏନ୍ତା ଲାଗୁଛେ ସୋସିଆଲ ମିଡିଆରେ। ହଁ, ଦେଖିଥିବ। ଦେଖିଥିବ, ନାଇଁ ହେଲେ ଗୁଟେ ହେନ୍ତି ଲାଗ୍ବା କେଁ? ରିଲ୍ସ ବନେଇ କରି ଜାଣିଛ। ଲଭ୍ ଷ୍ଟୋରି ଭିଡିଓ ଆନ ଦାଦା, ସଭେ ୱେଟ୍ ରେ ଅଛୁଁ। ଲଭ୍ ଥିଲେ ତ ଲଭ୍ ଷ୍ଟୋରି ଭିଡିଓ ଆନମି। ହେଁ? ଆରେଞ୍ଜ ବଲି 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 ପାଗଲ ଲାଗିଗଲା। ମୁଇଁ କେତେ ଲଭ୍ ପସନ୍ଦ ମାନେ ଜାନ କେଁ? ଇନା ସିନା ହେନ୍ତି ବୋଲୁଛେଁ। ଇଟା ଦିନେ କଥା ନି ଲାଗ୍ବାର୍ ଲୋକ୍ ଏ। ଏନ୍ତି ବୋଲିଥିଲ ନା ବୋଲବ ନା। ହେଥିର୍ ଲାଗି ଟିକେ ଭାବି ଚିନ୍ତି କରି ଆନ୍ସର ଦିଅ। ହେଥିର୍ ଲାଗି ଝାଲ ବାହାରି ଯାଉଛେ ମୋର୍ ଉପରେ ତମର୍ ଲାଗି। କାଁର ଗୋଟେ ଭୁଲ୍ ହେଇଯିବା, ଫେର୍ 2 ଦିନ କଥା ନାଇଁ ହେଇ। ନାଇଁ, ନାଇଁ। ଆଉ ଗୋଟେ କ୍ୱେଶ୍ଚିନ୍। ବହୁତ ଭଲ୍ ଲାଗୁଛେ ଦାଦା, ପ୍ଲିଜ୍ ପର୍ ଡେ ଭିଡିଓ ଅପଲୋଡ୍ କର, 100K ବହୁତ ଜଲଦି ହେବା। ସବସ୍କ୍ରାଇବ୍ କର, ହେନ୍ତେ ହେଲେ 100K ଜଲଦି ହେବା ଆମର। ଆର୍ ଯେନ୍ ପର୍ ଡେ ଆଉ ପର୍ ଡେ ତ ବିଜି ଟିକେ ରହିଯାଏସି। ଆଉ କାଁ କରବ? ଭିଡିଓ ବନାସୁଁ ବି ରାତିନେ, ଟାଇମ୍ ଏକା ନି ମିଲେ ଦିନ ବେଲେ। ସକାଲୁ ଯାଏସନ୍ ତ ରାତି ଆଏସନ୍। ଦୁଃଖୀ ଆତ୍ମା ହୋ ଭାଇ, ଭୂତି ନାଇଁ କରି ଗଲେ ତ ଘର୍ ନାଇଁ ଚଲେ। ଭୂତି କରି ଯାଏସି ହେଥିର୍ ଲାଗି। ଦେଶ୍ କେ ଚଲାଲା ବାଗିର୍ ଲାଗୁଛେ। ନାଇଁ, ତମ ଘର୍ କେ ତ ଚଲୁଛେ, ତମକେ ତ ଚଲୁଛେ। ତମର ମ୍ୟାରେଜ ର ଭିଡିଓ ଅପଲୋଡ କର ଦା। କର୍ମା, କର୍ମା, ଆମର ପେନ୍ ଡ୍ରାଇଭ୍ ହଜି ଯାଇଛେ ହୋ। ଖାସି ହେଇଗଲା। ଖାସି ଆଗରୁ ହଉଛେ। ଲଭ୍ ମ୍ୟାରେଜ ର ଭିଡିଓ ଅପଲୋଡ କରା ପଡବା। ଏ କାଣା ଲଭ୍ ମ୍ୟାରେଜ ବୋଲଛେ, ତମର ମ୍ୟାରେଜ ର ଭିଡିଓ। ପେନ୍ ଡ୍ରାଇଭ୍ ଗୁଟେ ଲଗେଇ ଅପଲୋଡ କର୍ମା, ହଁ। କରିଦେବ କେବେ। Sure, sure, sure. ଫେର୍? ଆଉ କାଁଟା? ଡେଲି ଭ୍ଲଗ କେନ୍ତା ପୋଷ୍ଟ ନାଇଁ କରବାର୍ ଦାଦା? ସୁଶାନ୍ତ ଦାଦା, ତମେ ଏଇଟା ନାଇଁ, ହେଟା ତ ଗୁଟେ ଗଲା ନା ଯେ। ସୁଶାନ୍ତ ଦା, ତମେ କାଏଁ କାମ୍ କରସ ବତ ଟିକେ। ଭୂତି ଭାଇ, ଘମେଲା ବହି ଯାଏସି ଭାଇ ଦିନ ସକାଲ ରାତ ପାଇଲେ, ନାଇଁ, ସକାଲ ପାଇଲେ। ନାଇଁ, ନାଇଁ, ମୁଇଁ ଇଲେକ୍ଟ୍ରିକ ଡିପାର୍ଟମେଣ୍ଟରେ ଅଛେଁ। ଲାଇନ୍ ଲୁନା ବୋଇଲେ ଫୋନ୍ କରବ, ନାଇଁ ତ ମେସେଜ କରବ, କମେଣ୍ଟ କରବ, କମେଣ୍ଟ କରବ। ଯିବେ ସିଧା। ସିନ୍ଦୁର କେନ୍ତା ନି ମାଖବାର୍? ସିନ୍ଦୁର। କାଁ ଯେ ନି ମାଖବାର୍ କହ? ଏଟା ଆମେ ରାତି ଭିଡିଓ ବନାସୁଁ, ଫିର୍ ଗାଧି କରି ଆସ୍ମି କିନି, ତ ରାତି ନାଇଁ ଲଗା ହୁନ୍ ସିନ୍ଦୁର, ସନ୍ଧ୍ୟା ଆଡ଼େ ନାଇଁ ଲଗା ହୁନ୍ ଆମର ଆଡ଼େ। ହେଟା କହବାର୍ କଥା ହୋ, ଇଛନ୍ ଲଗେଇଛ, ଏ ଚାଲାକଟା ହେ, ଚାଲାକଟା। ଏଟା କମେଣ୍ଟ ପଢିଥିଲ ଆଗରୁ ଆରୁ ଲଗେଇଛ ଏଟା? ନାଇଁ, ନାଇଁ। ଏଟା ଖୁବ୍ ବେଲେ ଲଗେଇଛେ, 4 ବଜେ ନୁ ଲଗେଇଛେ। ଅଛେ ନା? ସେଦିନ ଡାଇରେକ୍ଟ ଗାଧି କରି ଭିଡିଓ ବନେଇଦେଲୁ କିନି। ହେଥିଲାଗି ନି ଲଗେଇ। ଭାଗ୍ୟ ଖରାପ ହୋ ଭାଇ, ସିନ୍ଦୁର ନି ଲଗାନ ହେଥିଲାଗି। ହେନ୍ତା ନି ସେ, ସନ୍ଧ୍ୟା ଆଡ଼େ ସିନ୍ଦୁର ନି ଲଗାନ୍ ପରେ। ସତ୍, ସତ୍, ସତ୍। ହେଥିଲାଗି ନି ଲଗାଏ। ଲାଜ ଲାଗ୍ସି କେଁ? ହଁ। ଆନ୍ସର ନି ଦେଇ ପାରଲ। ଲାଜ ନି ସେ। ନାଇସ୍ ଭ୍ଲଗ ଦାଦା ଭାଉଜ, ଲଭ୍ ଫ୍ରମ୍ ନୂଆପଡ଼ା। ତମେ କେନ୍ ଡିଷ୍ଟ୍ରିକ୍ଟ ର ଦାଦା? କହିଦେନି ନା ପହଲା। ତ thank you ନୂଆପଡ଼ିଆ ଆଜ୍ଞା। ଯାହା ହଉ ମୋର୍ ଭାଇ ୟୁଟ୍ୟୁବ ଖୋଲିଦେଲେ, ବେଶୀ ଦିନର ଇନ୍ତଜାରରେ ଫାଇନାଲି ଆଜି ଭ୍ଲଗ ଅପଲୋଡ କଲେ। God bless you. ତମର ବିଗ୍ ଫ୍ୟାନ୍ ଗୁଟେ ବାଗିର୍ ଲାଗୁଛନ୍। ନାଇଁ ହୋ, କୁଲର ହେ, ଫ୍ରିଜ ହେ, ଫ୍ରିଜ ହେ। ନାଇଁ, ନାଇଁ, ଏସି ହେ, ଏସି। ତ ମଜବୁରି ନ ଖୋଲବା ପଡ଼ଲା ୟୁଟ୍ୟୁବ। କାଁ ହେଲା ଯେ, ଏନ୍ତା କାଁ ମଜବୁରି? ନାଇଁ, ଭୂତି ଖୁବ୍ କରିଗନି ନା କିନି, ଟିକେ ବସିକରି ପଇସା କମାଇ ବୋଲଛେ, ହେଥିର୍ଲାଗି। ନାଇସ୍ ଭ୍ଲଗ ଦା ଏଣ୍ଡ ଦୀପା। ଖୁବ୍ ଖାଁସି ହେଇଗଲା ନା ହୋ? ଚାଲିଛି, ମେଡିସିନ ଖାଇଲେ ବି ତ ନାଇଁ ଛାଡ଼ବାର, କାଁ କରିବି? ଆର ଦୁଇ ଥର ଗାଧ। ହଁ। ନାଇଁ। ତାପରେ? ନାଇସ୍ ଭ୍ଲଗ ଦାଦା ଏଣ୍ଡ ଦୀପା। ଆମକେ ବି ଟିକେ କୁହ ତମର ଭ୍ଲଗ ବିଷୟରେ, ଏତେ ଜଲଦି କେନ୍ତା ସବସ୍କ୍ରାଇବର ବେଶୀ ହେଲା ତମର? ତମ ମାନଙ୍କର ଲଭ୍ ଏଖା। ଝାଲ ଭାଇ, ଝାଲ ବୋହେଇଛୁଁ। ଏଟା ଦେଖୁଛ, ଗରମି ଯାଉଛେ ଏବେ ବି। ହେଁ। ତ ଦୀପା। ଟାଇମ୍ ଦେବାକେ ପଡ଼ସି ଭିଡିଓ ନେ। ଗୁଟେ ଗୁଟେ ଦିନ ଯାଏସି ଏଡିଟିଂ ନେ, ତ ଆର୍ ପୁରା ବେଶୀ ଟାଇମ୍ ଯାଏସି। ଇ ଲୋକ୍ ତ କିଛି କରନ୍ ନାଇଁ, ଯାହା କରସି ମୁଇଁ କରସି, କଣ୍ଟେଣ୍ଟ ଭାବନ୍ ନାଇଁ, କିଛି ନାଇଁ, ଖାଲି ନାଇଁ କାଁ ବସି କରି ଏନ୍ତି ମୁଇଁ କହେମି ନା, ଚାଲ, ଚାଲ କହେମି ନା ବୋଲୁଥିବି। ଦା, ଲଭ୍ ଷ୍ଟୋରି ଭିଡିଓ ଆସବା, ଆସବା। ଲାଷ୍ଟ କେ ଆସିଗଲା। ଦା, ତମେ ଚାଷ କି? ଚଷା ଆଜ୍ଞା ଯେ। ଚଷା କି? ହଁ, ତେଲି ଆଏ ହୋ। ଚଷା ବେଲେ କାଁଟା? ଗୋଟେ କାଷ୍ଟ ଥିବା। ହେଇଥିବା, ଆମେ ତେଲି ହୋ, ଆମେ ସେ କାଣା ତେଲି। ଘନା ଥି ତେଲ୍ ପେରସୁଁ ଆମେ। ହଁ। ଏବେ ବିକି ନେସୁଁ ଯେ, ବାକି ଖାଏସ ଯେ। ଏ ମିଲ୍ ମାନେ ହେଲା କି ଆମରଟା ବନ୍ଦ ହେଇଯାଇଛେ ହୋ। ଗରିବ ଦୁଖୀ ହେଇଯାଇଛୁଁ, ଭୂତି କରବା ପଡୁଛେ ହେଥିର୍ଲାଗି। ତାପରେ? ଏନ୍ତା ଟାଇପ୍ ର ଭିଡିଓ ବନାବୋ ମାମା ଭଲ୍। ଏ ଭାଞ୍ଜି, ଏଟା ଭାଞ୍ଜି। ଭାଞ୍ଜି। ଖତରା। ବନାମୁ, ବନାମୁ ମାମା। ଭାଞ୍ଜି ୱିଶ୍ ବି ପୁରା ହେଇଯିବା। ତେଲି ସାହୁ ୟା ଖଡ୍ରା ସାହୁ? ତେଲି। ଖଦୁରା। ଖଦୁରା ବେଲେ କାଁଟା ଯେ? ଖର୍ରା, ଖର୍ରା। ହଁ। ତେଲି ହେ। ଏଇଟା କାଣା କହୁଛନ୍? ହଁ, କ୍ୟାନ୍ସର ପ୍ରାଙ୍କ କର ଗୁଟେ ବୋଲଛେ। ହେତ୍କି ମଜାକ ନି କରିପାର। ଶୁକର ଜୀବନ କେ ଜଉଁରା କେ ଏଇଟା ଖେ ବାପା, ଜୁହାର, ଜୁହାର, ଜୁହାର। କ୍ୟାନ୍ସର ପ୍ରାଙ୍କ କିଏ କରବା? କ୍ୟାନ୍ସର ପ୍ରାଙ୍କ ନାଇଁ କରିପାରୁଁ। ତ ଆଜିର ଭ୍ଲଗ ଏତ୍କି ନା କେଜି? ଏଇଟା ଗୋଟେ ବଡ଼। ଦାଦା ବହୁତ୍, ତମକେ ବହୁତ ଭଲ୍ ଲାଗ୍ସି। ଏଇଟା କିଏ କହିଛନ୍? ଶିବାନୀ। ଶିବାନୀ କହିଛନ୍। 9140। Thank you. Welcome ଗୁଟେ କମେଣ୍ଟରେ କହିଦବ। ଏତେ ନା କିଛି? କିଆ ଅଛି ତ? କିଏ ଥିବା କେନେ କେନେ? ନି ନା, ଏତେ ନା। ହୋମ୍ ଟୁର୍ ତ ଗଲା ନା କିଛି ନା? ଓ, ଆର୍ ଗୋଟେ ଅଛି। ତମର ମ୍ୟାରେଜ୍ କି କେତେ ବର୍ଷ ହେଲା? କେତେ ବର୍ଷ ହେଲା ହୋ? ଏବେ ବର୍ଷେ ପୂର୍ବା ଫେବୃଆରୀରେ। ହେଁ? ମୋର୍ ଅଣ୍ଟା ଦୁଖି ଯାଉଛେ, ତମେ କେନ୍ତେ ବସି ଦଉଛ ଯେ? କଷ୍ଟ। ତ ଏବେ ଫେବୃଆରୀ 2ରେ ଆମର ବର୍ଷେ ପୂର୍ବା। ଆଉ ଗୁଟେ ଅଛେ। ଏଇଟା? ଦିଦି ବେଶୀ ଖର୍ଚ୍ଚା କରସନ୍ କି ଦାଦା? କେଁ ଦାଦା ହୋ? ଦିଦି ବେଶୀ ଖର୍ଚ୍ଚା ବେଶୀ ଟିକେ ଖର୍ଚ୍ଚା ନାଇଁ କରନ୍। ମୋର୍ ଭାଗ୍ୟ ଭଲ୍ ହେ। ସୁନ୍ଦରୀଟା ଯେ ମେକଅପ୍ ବି ନି ଲଗନ୍ କି ନି। ଏତ୍କି ତାରିଫ କରନା, ଏଛନ୍ ପୁରା ଭାତ୍ ଶାଗ୍ ଭଲସେ ଦବ। କେତେ ରଖିଛେଁ ଯେ ଦେଖବ। ନାଇଁ, ନାଇଁ, ନାଇଁ ଦେଖାବ ନା। ବୁଝିଲ ମାନେ, ମୁଇଁ କେତେ ସୁନ୍ଦର ତମର ତାରିଫ କରିଛେଁ, ଆରୁ ନାଇଁ କି ମୁଇଁ ଏଇଟା ହେଇଯିବି ନା, କାଁଟା ବସନ୍, ବେଇଜ୍ଜତ ହେଇଯିମି। ଦାଦା, ଆମର୍ ଭଞ୍ଜା କି ଭାଞ୍ଜି ଗୁଟେ କେବେ ଆସ୍ବା? ମାସେ 1.5 ମାସ ଭିତରେ ଆସିଯିବା। ଜଲଦି, ବହୁତ ଜଲଦି ଆସ୍ବା, ଆସ୍ବେ। ଫେବୃଆରୀ ନେ। ଫେବୃଆରୀ ଆମର୍ ମ୍ୟାରେଜ୍ ହେ, ଫେବୃଆରୀ ନେ ଆମର୍ ଡେଟ୍ ବି ଅଛେ ନା? ସରିଲା କେଁ? ଭାଉଜ ଘର କେନ୍ ଗାଁ? ଗାଁ କଳାହାଣ୍ଡି ଡିଷ୍ଟ୍ରିକ୍ଟ, ଏତ୍କି ଜାନିଥ। ତ ଆଜିର୍ ଭିଡିଓରେ ଏତ୍କି। ନେକ୍ସଟ ଆଉ କ୍ୱେଶ୍ଚିନ୍ ମାନେ କର। ନେକ୍ସଟ 3 ମାସ ପରେ ଫେର୍ ଗୁଟେ ଭ୍ଲଗ୍ ଆସ୍ବା ଆମର୍ Q&A। ଏତ୍କି ଲେଟ୍ କେନ୍ତା କରିଦେବ? ଏତ୍କି ଲେଟ୍ ବେଲେ ଟିକେ ଭରପୁର ଭଲ୍ ଭଲ୍ ଆଇଲେ ତ କ୍ୱେଶ୍ଚିନ୍ ମାନେ। ଆର୍ କାଣା କାଣା ଜାନବାର ଅଛି ଯେ କମେଣ୍ଟ କରି ଦେଇଥିବ। ହଇ, ବାୟୋଡାଟା ଦେମୁ ହୋ। ହଇ।